ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ମୁଇଁ ତ ଭଲ୍ ଅଛେଁ, ଆଶା ଯେ ଆପଣମାନେ ବି ଭଲ୍ ଥିବେ। ଆରୁ ଆଜି ଫିର୍ ଗୁଟେ new and fresh vlog ଭିଡ଼ିଓକେ ଆପଣମାନଙ୍କୁ ସ୍ୱାଗତ। ଯଦି ଆଜିର ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗେ ତ please like, share, subscribe, comment କରବାଟା ବିଲକୁଲ ନାଇଁ ପାସରିବେ। ଆରୁ ଏବେ କିନି ଆମେ ଯାଇଥିନୁ ଆୟୁମାନଙ୍କର ସ୍କୁଲ, ଯେନ୍ ଆମର୍ ଘର୍ ପାଖେ ଯେନ୍ ଅଛେ କିନି, ସେ ସ୍କୁଲକେ ଯାଇଥିନୁ। ତ ସେନ ଆଜି ନାଁ ଲେଖାବାର୍ ଥିଲା କିନି, ତ ଆଡ଼ମିସନ୍ କରିଦେଇଛେଁ। ଆରୁ ଆଜି କିନି ଆୟୁକେ କିନି ଆଜ୍ଞାମାନଙ୍କର ସାମ୍ନାରେ ହିଁ କହିଦେଇଛେ ଯେ ଆଁଖ୍ ଦୁଇଟା ଛାଡ଼ିଦେବ ଆର୍ କୁଟକୁଟା କରି ପିଟବ ବୋଲିକରି। ତ ମୁଇଁ ସେନ ଭିଡ଼ିଓ ଫିଡ଼ିଓ କିଛି ନାଇଁ ବନାଲି ନା, ତ ଆଜ୍ଞାମାନେ ବ୍ୟସ୍ତ ଥିଲେ, ତ ସେଥିର୍ଲାଗି ଠିକ୍ ନାଇଁ ଭାବଲି ବୋଲେ। ତ ବେଲେ ସେ ବହି ପତର୍ ମାନେ ଦେବାର୍ ଅଛି କିନି, ତ ହେଥିର୍ ଲାଗି ଆର୍ ନାଁ ଲେଖା ଲୁଖି, ସାର୍ଟିଫିକେଟ୍, ସେ କେତେ ଲୋକକେ ହାଇସ୍କୁଲ ପଠଉଛନ୍, କେତେ ଲୋକ୍ ଆଡ଼ମିସନ୍ ନଉଛନ୍, ତ ଇ ସବୁ ଟେନସନ୍ ଥିଲା, ତ ମୁଇଁ ସେନ ଭିଡ଼ିଓ କିଛି ବି ନାଇଁ ବନାଲି। ଆରୁ କାଣା ହେଲେ ବନାବ, ଯେତେ ଛୁଆ ପିଲା ଚିଆଁ ରହବ କିନି, କହ ନାଇଁ ନା। ତ ଠିକ୍ କିନି ଆମେ ଯାଏସୁଁ ଆରୁ ସେ ଟାଇମ୍ରେ ଖାଇ ଛୁଟି ହେସି। ଖାଇ ଛୁଟି ହେଲେ କିନି ବସ୍ ଖାଲି ଆମର୍ ସେ ଦିନ୍ ସୋର୍ ଆସୁଥିଲା, ଯେନ୍ତା ଆମେ ନର୍ଦୁଥିନୁ। ଖାଇ ଛୁଟି ହେଲେ ଗଦବଦ୍ ଗଦବଦ୍ ନର୍ଦି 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 ଘରକେ ଆସୁଥିଲୁ, ତ ସେ ଜିନିଷ୍ ମାନେ ସୋର୍ ଆସି ଯାଏସି ବୋଲେ ତ ଆମର୍ ଦିନ୍ ସବୁ ସୋର୍ କରୁଥିଲୁ। ମୁଇଁ ତ ଇଛନ୍ ପଡ଼ି ଯାଇଥିନି ନା, ସୁକେ ସୁକେ ତ କବାଟ ଖୁଲୁଥିନି ଆରୁ ଗୋଡ଼ ମସ୍କି ହେଇଗଲା ମୋର୍। ମୋରଟା ବି ତ ଏନ୍ତି ହେଇଗଲା ଆଉ କେନ୍ତା। ହଏ। ପୁରା ଏନ୍ତି ହେଇଗଲା। ଏ ଆରକେ ପଡ଼ସ, ସମ୍ଭାଲି କରି, ସମ୍ଭାଲି କରି। ଦୁଖି ଯାଉଛେ ଏଇଟା। ମୋର୍ ବି ତ ଏଇଟା ଏନ୍ତି ହେନି। ଏ ଡେବ୍ରି ଗୋଡ଼ ଦେଖନୁ ସାଙ୍ଗେ। ଏ ବାଟରେ ଦେବତା ଲାଗିଥିବା ନା। ଗ୍ୟାରେଣ୍ଟି ନାଇଁ ସେ। ହେ କୁକୁରା ଢାବା ନି କର। ଖାଲି ଏନ୍ତି ଉଲ୍ଟି। ମୁଇଁ ତ ଏନ୍ତି ଏନ୍ତି ହେଇଗନି। ବୋଲେ ଲୋକ୍ ଗୁଟେ ଚାଟି ପିଲାନି। ଏନେ ଦେଖିଲେ ଏନ୍ତି। ସୋ ଫ୍ରେଣ୍ଡସ୍, ଗୁଟେ କଥାଟେ କହେବାର୍ ଥିଲା, ତ ମୁଇଁ ଭାବଲି ଆଗରୁ ହିଁ କହିଥିସି ବୋଲି। ତ ସବକେ ତ ନାଇଁ କହେବାର୍, ଲେକିନ୍ ଯେନ୍ ଯେନ୍ ନେଗେଟିଭ୍ କମେଣ୍ଟ କରସନ୍, ଭାଗି ଆଇଛୁ ଆର୍ ତୋକେ ଲାଜ୍ ନି ଲାଗୁଛି ବୋଲି। ଆରେ ମୁଇଁ ଭାଗି ଆଇଛେ କାଣା, ମୋର୍ ଘଏତା ଛାଡ଼ି କରି ମୁଇଁ ଆର୍ ଗୁଟେ ଘଏତା ସାଙ୍ଗେ ଭାଗିଛେ, ମତେ ଲାଜ୍ ଲାଗ୍ବା? ଲଭ୍ ମ୍ୟାରେଜ୍ ତ ସବୁ ଲୋକ୍ କରୁଛନ୍। ଯଦି ମୁଇଁ ହେଟା ଯେ, ହଁ, ଇଟା ବି ଗୁଟେ କଥା ଏ, ଯଦି ନି ମୁଇଁ ଯଦି ଦୀପକେ ଭଲ୍ ପାଉଥିଲି, ସତ୍ କଥା, ଲେକିନ୍ ଫେର୍ ଘାଏ ଯଦି କିନି ଆର୍ ଗୁଟେ ପିଲା ସାଙ୍ଗେ ବିହା ହେଇଥିତି, ଆରୁ ମୁଇଁ ଯଦି କେବେ କାଲେ ଯଦି କହିଦେଇଥିତି, ମୁଇଁ ଗୁଟେ ପିଲାକେ ଏନ୍ତା ଭଲ୍ ପାଉଥିଲି, ତୋତେ ଲାଜ୍ ସରମ୍ ନାଇଁ ଲାଗୁଛେ? ତୁଇ ଗୁଟେ ପିଲାକେ ଭଲ୍ ପାଇଲୁ, ତାକେ ଧୋକା ଦେଲୁ, ଧୋକେବାଜ୍ କାହିଁକି, ଲାଜ୍ ସରମ୍ ନାଇଁ ଲାଗୁଛେ, ଆର୍ ଗୁଟେ ପିଲା ସାଙ୍ଗେ ଭାଗ୍ଲୁ ବୋଲି? ତ ମୁଇଁ ଦେଖ, ଯାହାକେ ଭଲ୍ ପାଏନି ତାହାର୍ ଲାଗି ଆଇଛେଁ, ଖୁସିରେ ବି ଅଛେଁ। ଆପଣମାନେ ଦେଖୁଛନ୍ ବି। ଆମେ ନା କେବେ ଦେବ୍ ମତେ କହିଛନ୍ ଯେ ତୁଇ ତୋର୍ ବୁଆ ଘରନୁ କିଛି ଆନିକରି ନାଇଁ ଆସ୍ଲୁ ବୋଲି, ନା ମୁଇଁ କେବେ ଦେବ୍କେ କହିଛେଁ ବୋଲ ତ। କି ଦେବ୍ କେବେ ବି ନାଇଁ କହନ୍ ଯେ ମୁଇଁ ତୋର୍ ଜାଗାତେ ଆର୍ କେନ୍ ଟୁକେଲ୍ ଗୁଟେ ବିହା ହେଇଥିଲେ ଭେଲ୍ ଆର୍ ବେଟର୍ଟା ମିଲିଥିତା ବୋଲିକରି। ଲେକିନ୍ ଦେବ୍ କହେସନ୍ ଯେ କିନି, ଯଦି ମୁଇଁ ଆର୍ କାହାକେ ବିହା ହେଇଥିଲେ ତମର୍ ବାଗି ଟୁକେଲ୍ଟେ ମତେ ମିଲିଥିତା କେଁ ବୋଲିକରି କହେସନ୍। ତ ମୋର୍ ଘଏତାକେ ଛାଡ଼ି କରି ଯଦି ମୁଇଁ ଆର୍ ଗୁଟେ ଘଏତା କରି ଆସିଥିଲେ, ମତେ ଲାଜ୍ ସରମ୍ ଲାଗତା ବି? ମତେ ଯାହାକେ ଭଲ୍ ପାଏନି ତାହାର୍ ଲାଗି ଆସ୍ନି। ଆର୍ ଗୁଟେ କଥା ଯେ ଯଦି ମୁଇଁ ବିହା ହେଇକରି ଯାଇଥିତି, କେନ୍ତା ପିଲା ହେଇଥିତା, କେନ୍ତା ପିଲା ନାଇଁ, ଆପଣମାନେ ସେଥିର୍ ଗ୍ୟାରେଣ୍ଟି ଦେଇପାରବେ କେଁ ଯେ ଭଲ୍ଟା ଏଖା ହେଇଥିତା ବୋଲିକରି? ତ ହଁ, ଆର୍ ଗୁଟେ କଥା, ଯଦି ମୁଇଁ ବିହା ନାଇଁ ହେଇଥିତି, ଦେବ୍କେ କି ଯାହାକେ ବି ଲଭ୍ ମ୍ୟାରେଜ୍ କରିଥିତି, ମୁଇଁ ମାନେ ବିହା କେବେ ନାଇଁ ହେଇଥିତି କେଁ? ଯେବେ ବି ତ ଯାହାକେ ବିହା ହେଇଥିତି। କାଲିର୍ ହେନି କି ଆଏଜ୍ ହେନି, ଯେବେ ବି ହେନି, ଲେକିନ୍ ବିହା ତ ଯାହାକେ ବି ହେଇଥିତି। ସେଟା ଅଲଗ୍ କଥା ଯେ ଲଭ୍ ମ୍ୟାରେଜ୍ କନି। ଆରୁ ଗୁଟେ କଥା କହୁଥିଲେ ଯେ ବିହା ଲାଗି ପଏସା ରଖୁଛ, ପାଠ୍ ପଢ଼ାଅ ବୋଲି କରି କହେଲେ ବୋଲି। ତ ଆପଣମାନେ ଯିଏ ଯିଏ ବି କହୁଛନ୍, ସେମାନେ FD କରି ପକନ୍, 25-25 ବର୍ଷର FD କରି ପକନ୍। ଯେତେବେଲେ FD କେ ଭାଙ୍ଗବେ କି ନି, ସେତେବେଲେକେ ପାଠ୍ ପଢ଼ାବେ 25 ବର୍ଷ ପରେ। ଆମକେ କାଁ ଲାଗୁଛେ? ଆମେ ସିନା ଭକୁଆ ଅଛୁଁ ଯେ ସୁକନ୍ୟା ଯୋଜନା କରୁଛୁଁ, ଛୁଆମାନଙ୍କର୍ ଲାଗି କିଛି କିଛି ଏମାଉଣ୍ଟ ସଞ୍ଚୟ କରିକି ରଖୁଛୁଁ। ଯଦି ସେଟା ତାର୍ ବିହାରେ ଯଦି ନାଇଁ ଲାଗଲେ ବି ସେଟା କମ୍ ସେ କମ୍ ଚାକିରି ବାକିରି ଗୁଟେ। ଆଜକାଲ୍ ବିନା ଲାଞ୍ଚ ଦେଇକରି ତ ଚାକିରି କିଛି ଚାକିରି ବି ନାଇଁ ମିଲେ କହନ୍। କି ସେ ପଏସା କିଛି ସଞ୍ଚୟ କରିକି ରଖିଥିମୁ ବେଲେ ସେ କମ୍ ସେ କମ୍ କିଛି ବିଜନେସ୍ଟେ କରିପାରବା। ହଠାତ୍ ଥୋଡ଼ି ନା ଆମକେ ସ୍ୱର୍ଗୁ ଇନ୍ଦ୍ର ରଜା ଗଦେଇ ଦେବା ଯେ ଆମେ ଘାଇକି ଆମର୍ ଛୁଆ ବିଜନେସ୍ କରବା, ଘାଇକି ଲାଖ୍ ଲାଖ୍ ଟଙ୍କା ମିଲବା ଯେ ଆମର୍ ଛୁଆ ବିଜନେସ୍ କରବା, ଘାଇକି ଲାଖ୍ ଲାଖ୍ ଟଙ୍କା ମିଲବା ଯେ ଆମର୍ ଛୁଆ ଚାକିରି କରବା, ଘାଇକି ଲାଖ୍ ଲାଖ୍ ଟଙ୍କା ମିଲବା ଯେ ଆମେ ବିହା କରିଦେମୁ। ତ ବିହାର ଗୁଟେ ନାଁ ଥିସି, ଲେକିନ୍ ଗୁଟେ କାରଣ ଥିସି ସେଟା, ଯେ ଆମେ ଗୁଟେ ଗୁଟେ ପଇସା ସଞ୍ଚୟ କରିକିନା ଆମେ ଯଦି ରଖିଥିମୁ, ଏଛେନ୍ ଦେଖ ଆମେ କୁଣିଟେ ରଖିଛୁଁ, ବାହାରୁ ଆସିଲେ ଦେବ୍ ବି ଟଙ୍କାଟେ ଗଲାସନ୍, ମୁଇଁ ଟଙ୍କାଟେ ଗଲାସି, ଅଂଶୀ 5 ଟଙ୍କା ଗଲାସି, ଆୟୁ 5 ଟଙ୍କା ଗଲାସି, ଏନ୍ତା କରି ଆମେ ଯେନ୍ ସଞ୍ଚୟ କରୁଛୁଁ, ଯଦି କେବେ ଆମର୍ ଅଭାବ୍ ହେବା, ତ ସେଦିନ ଆମେ ସେ କୁଣିକେ ଚୁପି ପାରମୁ। ତ ହେନ୍ତା ଯଦି କେବେ ବିଜନେସ୍ ଯଦି କରବା ଆମର୍ ଛୁଆ, ବେଲେ ସେ କି ଦୁକାନ୍ ଗୁଟେ ଦେବା କି କପଡ଼ା ଦୁକାନ୍ ଗୁଟେ ଦେବା, ବେଲେ ସେ ଆମର୍ ପାଖେ ଥୋଡ଼ି ନା ହେତେ ପଇସା ଥିବା, ହଠାତ୍ ଘାଇକି ଗଦେଇ ହେଇଯିବା। ତ ଯେନେ ଆମେ ଗୁଟେ ଗୁଟେ ପଇସା ଯୁଡ଼େ ଯୁଡ଼େ ରଖିଥିମୁ, ତ ସେଟା ବିହାର ନାଁ ଗୁଟେ ଥିସି, ଲେକିନ୍ ଗୁଟେ କାରଣ ଥିସି। ତ ସେ ପଇସାକେ ଆମେ ସେନ ରଖିପାରମୁ, ଲଗେଇ ପାରମୁ, ତ ସେ ବିଜନେସ୍ଟା ଆଗକେ ବଢ଼ବା। ହଠାତ୍ କେନୁ ଆମକେ ପହଲା ବିଜନେସ୍ ଦେଖାଅ, ପହଲା କାମ୍ ଦେଖାଅ, ତାପରେ ଲୋନ୍ ଦେମି ବୋଲିକରି ବ୍ୟାଙ୍କ ବାଲେ କହେସନ୍। ତ ହେତେ ବେଲକେ କେନ୍ତା ହେବା? ଆର୍ ଗୁଟେ କଥା, ଯଦି ବି ଆମର୍ ଛୁଆ ପଢ଼ା ପୁଢ଼ି ସାରଲା, ସେଟା ଚାକରି ଯଦି ନାଇଁ ମିଲଲା, ତ କିଛି ଗୁଟେ କରି ହେବା। କିଛି ଯଦି ନାଇଁ ହେଲା, ତ ବୁଝୁଛନ୍, ଫେର୍ କହେଲେ କହୁଛେ ବୋଲସନ୍ ଫେର୍। ତ କେତେ ହେଲେ କହେମି, ଯାହାକେ ଜାଣା ବୁଝବାର୍ ଅଛେ ବୁଝ ବୁଆ, ମୁଇଁ ନାଇଁ ପାରେ। ଆରୁ ଯାହାକେ ଯେନ୍ତା ଲାଗୁଛେ ସେ ସେନ୍ତା କର। ମୁଇଁ ବସ୍ ମୋର୍ ଥିଙ୍କିଂ ସେୟାର୍ କରସି। ମୁଇଁ ସବୁବେଲେ ଠିକ୍ ଅଛେ, ମୁଇଁ ଗଲତ୍ ନାଇଁ ସେ ବୋଲିକରି କେବେ ବି ନାଇଁ କହେବାର୍। ମୁଇଁ ବସ୍ ମୋର୍ ଥିଙ୍କିଂ ସେୟାର୍ କରସି, ମତେ ଯେନ୍ଟା ଲାଗ୍ସି ମୁଇଁ ସେଟା ସେୟାର୍ କରସି। ମୁଇଁ କାହାର୍ ହିସାବରେ ଥୋଡ଼ି ନା ଚଲବି କେ, ମୁଇଁ ତ ମୋର୍ ହିସାବରେ ଚଲବି ଏଖା। କହନ୍, ମୁଇଁ ଯେମାନେ ବି ମତେ କମେଣ୍ଟ କରୁଛ, ମୁଇଁ ତମମାନଙ୍କର୍ ହିସାବରେ ଚଲବି କେଁ? କି ମୁଇଁ ତମମାନଙ୍କର୍ ହିସାବରେ ଖାଇମି, ତମମାନଙ୍କର୍ ହିସାବରେ ଉଠମି, ତମମାନଙ୍କର୍ ହିସାବରେ ବସମି, ତମମାନଙ୍କର୍ ହିସାବରେ ଜିଇମି? ମୋର୍ ବି ଗୁଟେ ଲାଇଫ୍ ଅଛେ, ମୁଇଁ ତ ମୋର୍ ହିସାବରେ ଏଖା ଜିଇମି। ଆର୍ ମତେ ଯେନ୍ଟା ଠିକ୍ ଲାଗ୍ବା ହେଟା ହିଁ ମୁଇଁ କର୍ମି। ତ ମତେ ଠିକ୍ ଲାଗୁଛେ ମୁଇଁ ଦୁଇ ପଇସା ରଖ୍ମି ବୋଲିକରି, ତ ମତେ ସେଟା ଠିକ୍ ଲାଗୁଛେ। ଆର୍ ଯଦି ଆମେ ଯଦି ଦୁଇ ଦୁଇ ପଇସା ଯଦି, ହଁ, ବିହାର ନା ହେଇଥାଉ ପଛେ, ଲେକିନ୍ ଆମକେ ଜରୁରତ୍ ପଡ଼ବା କି ନାଇଁ? ଯେତେବେଲେ ଆମେ ଘର୍ ବନାମୁ, ସେତେବେଲକେ ଆମକେ ଜରୁରତ୍ ପଡ଼ବା କି ନାଇଁ ପଡ଼େ କହ? ଲାଖ୍ ଲାଖ୍ ଟଙ୍କା ତ ସରଗୁ ହିଟି ନାଇଁ ପଡ଼େ, 5-5 ପଇସା କରି ରଖ୍ଲେ ଯାଇକରି ହେବା। ଏତ୍କି ତ ଭଲ୍ କରି ଜାନିଥିବ। ଆର୍ ଯେନ୍ ମାନେ ନାଇଁ ଜାନବାର୍ ତାଲ୍ କିନି, ସେମାନେ ବାପ୍ ଦାଦାର ପଇସାରେ ଏସ୍ କରୁଛନ୍ ବୋଧେ, ଆର୍ ନାଇଁ ହେଲେ ବିହା ନାଇଁ ହେବାର୍ ତା। ତ ପ୍ଲିଜ୍, ଯେନ୍ ମାନେ ବି ମତେ କମେଣ୍ଟ କରସନ୍ ନାଇଁ କେଁ, ସେମାନେ ଗୁଟେ କଥା ନାଇଁ କେଁ, ଗାଁଠ ବାନ୍ଧିକି ରଖିପକ, ଫ୍ୟୁଚର୍ ତମର୍ ବି ଅଛି। ତ ନିଜେ ଜାନବ, ବାପ୍ ଦାଦାର ପଇସାରେ ଏସ୍ ନାଇଁ କର, ନିଜେ କିଛି କରି କରି ଦେଖାଅ, ତାରପରେ ଯାଇକରି ଆସବ, କମେଣ୍ଟ କରବ ଯେ ଆମେ ଦେଖ। ଆର୍ ଯଦି ହଉଛି, ଏକାଉଣ୍ଟ ନମ୍ବର ମୁଇଁ ଦେମି, ମୋର୍ ଏକାଉଣ୍ଟରେ ପଇସା ପକେଇ ଦିଅ। ତାରପରେ ଯେତେ ବି କମେଣ୍ଟ କର, ମୁଇଁ ତ ତମର୍ ଲାଗବାର୍ ନାଇଁ, ଖାଇବାର୍ ନାଇଁ, କିଛି ନାଇଁ। ମୋର୍ ପଇସା ମୁଇଁ କମଉଛେଁ, ମୁଇଁ ଖାଉଛେଁ, ମୁଇଁ ରହୁଛେଁ, ମୁଇଁ ଜିଉଛେଁ, ତମମାନଙ୍କର ହିସାବରେ ଚଲମି ମୁଇଁ କାଏଁଥିର୍ ଲାଗି? ସୋ, ରିକ୍ୱେଷ୍ଟ କରମି ଆପଣମାନଙ୍କୁ ଯେ ମୋର୍ ଏକାଉଣ୍ଟରେ ପଇସା ଦିଅ, ତାପରେ ମତେ ଯେତେ ଶୁନାବାର ଅଛେ ଶୁନାହ। ଲେକିନ୍ ଇ ଭିଡ଼ିଓରେ ତ କମେଣ୍ଟ କରବ ହଁ କି ନାଇଁ ଯେ ଏକାଉଣ୍ଟ ନମ୍ବର ଦେବି, ହେଁ। ସୋ ଫ୍ରେଣ୍ଡସ୍ ମାନେ, ମୋର୍ ଲିଟିଲ୍ ଲିଟିଲ୍ ହାର୍ଟସ୍ ମାନେ, ଆରୁ ତମକୁ ମାନକୁ ମୁଇଁ କାହାକେ କିଛି ନାଇଁ କହବାର୍। ଯେନ୍ ମାନେ ମତେ ଯେନ୍ ଖରାପ ଖରାପ କମେଣ୍ଟ କରସନ୍ ନାଇଁ, ସେମାନକେ ବସ୍ ଗୁଟେ କଥାଟେ କହିଲି, ଆରୁ ତାର୍ ଛଡ଼ା କିଛି ନାଇଁ ସେ। ତ ଏବେ ତ ସ୍କୁଲରୁ ନାଁ ଲେଖିକରି ଆସିଲି, ବହୁତେ ଝାଲ ବାହାରି ଗଲା, ତ ପଙ୍ଖା ତଲେ ଟିକେ ବସିଛେଁ। ଆର୍ ମୋର୍ ଅଂଶୀ ବେଟା ଶୁଇଛେ। ଆଜି କିନି ବତରାମି ଛୁଆମାନକେ ବୋଲିକରି ଯାଇଥିଲି, ଲେକିନ୍ କେଁ କରବେ, ଏଣ୍ଡ ଟାଇମ୍ରେ ହିଁ ଖାଇ ଛୁଟି ହେଇଯାଏସି। ତ ମାନେ ଯେନ୍ ବିଗ୍ ବବୁଲ୍ ମାନେ ଖାଇକରି ଯେନ୍ ନାଇଁ କାଁ ଛୁଆମାନଙ୍କର ପ୍ୟାଣ୍ଟରେ ଲଗଉଛନ୍, ବେଗ୍ରେ ଲଗଉଛନ୍, ଇ ଜିନିଷ୍ ଉପରେ ଟିକେ ରଡ଼ମି ବୋଲିଥିଲି। ଆଜ୍ଞା ମାନକେ ତ ସେ ଅଧିକାର ନାଇଁ ନା, କାରଣ ଜାନିଛନ୍, ଦଣ୍ଡମୁକ୍ତ ଅଞ୍ଚଳ ହେଇଗଲା, ଆଜ୍ଞା ମାନକେ କେନ୍ ଛୁଆମାନେ ଡରବାର୍ ନାଇଁ। ମୁଇଁ ଯାଇକରି ଟିକେ ରଡ଼ମି ହେଲେ ବୋଲିଥିଲି। ତ ଆଜ୍ଞା ମାନେ, ଏ ଛୁଆମାନେ ନାଇଁ କର ରେ, ଏ ଛୁଆମାନେ ନାଇଁ କର ରେ ବେଲେ କିଏ ଶୁନବାର୍ ହିଁ ନାଇଁ ସେ ଆଜ୍ଞା ମାନଙ୍କର କଥା, ଜାନିଛନ୍। ଯାହା ବି ହେଲା ନାଇଁ କେଁ, ଦଣ୍ଡମୁକ୍ତ ଅଞ୍ଚଳ ହେଲା, ମତେ ଟିକେ ଠିକ୍ ନାଇଁ ଲାଗଲା। ଆମର୍ ଟାଇମ୍ ଗୁଟେ ଥିଲା, ଆମେ ଯେତେବେଲେ ପଢୁଥିଲୁଁ, ଆମର୍ ଉପର ଷ୍ଟାଣ୍ଡାର୍ଡରେ ଯେନ୍ ମାନେ ପଢୁଥିଲେ, ଆମର୍ ଟାଇମ୍ରେ ତ ହେଲା ଦଣ୍ଡମୁକ୍ତ ଅଞ୍ଚଳ ହେଲା ବେଲେ ତ ଛୁଆମାନେ ବେହୋସ୍ ହେଇଯନ୍, କାଣା କାଣା ହେଇଗଲା। ତ ଏନ୍ତା ପିଟବେ କିନି, ଆଜ୍ଞାର୍ ନାଁ ଶୁନଲେ ପୁରା ଛେରି ହେଇଯାଉଥିଲେ, ଏନ୍ତା ଏନ୍ତା ଦଲଦଲି ଯାଉଥିଲେ, ଏନ୍ତା ଗୁଟେ ଟାଇମ୍ ଥିଲା। ଆମେ ଟିଉସନ୍ ମାଷ୍ଟର ଥି ଆସୁଥିଲେ ଆମର୍ ରଣାଲୁ, ଆଜ୍ଞା ଆସୁଛନ୍ ନା ବୋଲେ ଆମେ ନଦୀ ଏତ୍କି ଦୂରୁ ଦେଖ୍ମୁ ବେଲେ କିନି, ଆମର୍ ଘରୁ ନଦୀ ଦିଶୁଥିଲା ସେତେବେଲେ, ଏବେ ଗଛ୍ ମାନେ ହେଲା ନା ନାଇଁ ଦିଶବାର୍, ନାଇଁ ଦିଶୁ ବି ଥିବା। ଆରୁ ସେତେବେଲେ କିନି ଆଜ୍ଞା ଆସୁଛନ୍ ନା ବେଲେ କିନି ଇଆଡ଼େ କିନି ଧର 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 ଆସ୍ମୁ ଆରୁ କିନି ବେଗ୍ ବସ୍ତା ବାହାର କରମୁ, ପଟି ପୁଟା ପକେଇଦେମୁ, ଧର ଧର ତ ବସିଥିମୁ। ମାନେ ସେ ଆଜ୍ଞାକେ ଏତ୍କି ଡର୍ ଥିଲା। ଆରୁ ଗୁଟେ ଆଜ୍ଞାକେ ନି ଆମକେ ଏତ୍କି ଡର୍ ଥିଲା ଯେ କିନି, ଆମର୍ ସ୍କୁଲ୍ ଆଜ୍ଞା, ତାକର୍ ଡରେ ମୁଇଁ ପଢ଼ି ହିଁ ନାଇଁ ଯାଉଥିଲି। ସତେ ବିଶ୍ୱାସ କରନ୍, ମୁଇଁ 3 କ୍ଲାସ୍ ପଢ଼ଲା ବେଲେ କିନି 3-4 ମାସ୍ ନାଇଁ ପଢ଼ି ଯାଇ। ସେ ଆଜ୍ଞାର ମାଡ଼ ଏତ୍କି ଡର ଲାଗୁଥିଲା, ବହୁତ ଟି ସେ ବେଲେ ପିଟୁଥିଲେ। ହେଲେ ଏବେ ସେ ସବୁ କିଛି ନାଇଁ ନା। ଛୁଆମାନଙ୍କୁ ଆର୍ କେବେ ଯଦି ଯିମି ନି କେଁ, ସବୁ ଛୁଆମାନଙ୍କୁ ଟିକେ ଦେଖାମି, ଆର୍ ସେମାନେ କେନ୍ତା ପଢ଼ସନ୍ ଯେ ସ୍କୁଲର ଭିଉ ଆପଣମାନଙ୍କୁ ସବୁ ଦେଖାମି। ତ ଚାଲନ୍ ଫିର୍ ଟିକେ କାମ୍ ବି କର୍ମା। ବକର୍ ବକର୍ ବେଶୀ ହେଇଗଲା, 10 ମିନିଟ୍ ତକ୍ ଆପଣମାନଙ୍କୁ ବୋର୍ କରିଦେଲା ନା ବସି ବସି। ସୋ ଫ୍ରେଣ୍ଡସ୍, ଏବେ କା କିନି ଅଂଶୀ ଆର୍ ମୁଇଁ ଇଟା କିନି ଖେଲି ଖେଲି ମୁଇଁ ଚାହାର୍ ବେଟୁଥିଲି ବଲା ତ, ଯେନ୍ ଯେନ୍ ପାଚଲା ପାଚଲା ଚାହାର୍ ଟିକେ ଟିକେ ଥିଲା କିନି, ତ ସେଟା ମାନକେ ମୁଇଁ ବେଟି ଦଉଥିଲି। ଆରୁ ଇଟା ଫେର୍ ସୁଖାମୁ। ତ ଜାନିଛନ୍ ଆଗକେ ସାବିତ୍ରୀ ବ୍ରତ ଆସୁଛେ, ତାପରେ ଏନ୍ତା ପାଏନ୍ ମାନେ ରୁକାସନ୍ ନା ବଲ ତ ଦେବୀ ଦେବତା ମାନକେ, ତ ଇ ଚାହାର୍ କାମ୍ ଦେସି, ଲୋକ୍ ମାନକେ ବି ଦୁରା ଦୁରା ଦେବାକେ ପଡ଼୍ସି, ମାନେ ସେ ପାଏନ୍ ରୁକାସନ୍ କିନି, ତ ସେଥିର୍ ଲାଗି। ତ ଅଛେ ବେଲକେ ଭଲ୍ ଭଲ୍ଟା ସଫା ସଫାଟା ଅଛେ ବେଲକେ ମୁଇଁ ଭାବଲି ଚାଲ ଫେର୍ ବସିଛେଁ ତ ଆଜ୍ ଯେନ୍ତା ବି ରନ୍ଧା ରୁନ୍ଧି କିଛି କରବାର୍ ନାଇଁ ନା, ବାସି ତ ଅଛେ, ଆରୁ ରନ୍ଧା ବଢ଼ା ତ କିଛି କରବାର୍ ନାଇଁ ନା, ତ ସେଥିର୍ ଲାଗି ଚାଲ ଆଜ୍ ଇଟା ହେଲେ ବାଛି ବୁଛା ପକାସି ବେନି। ତ ଇ ଟାଇମ୍ରେ କିନି ଆୟୁ ବି ପଢ଼ିକରି ଆଇସିଥିଲା ନା, ମୁଇଁ ତ ସ୍କୁଲରୁ ବହୁତ ବେଲେ ଆସ୍ଲି, ତ ସେ ବି ଆସିଥିଲା ନା, ତ ତାହାକେ ମୁଇଁ ଇଟା କହୁଥିଲି, "ଗାଧି ଯା ବେଟା, ଗାଧି ଯା ବେଟା" ବୋଲିକରି। ତ ସେ ଗାଧି ଯିବାକେ ମନ୍ ନାଇଁ କରୁଥିଲା। ତ ଅଂଶୀ ଆର୍ ଆୟୁ ଦୁଇ ଜଣ ଏକା ସଙ୍ଗେ ଫେର୍ ଘାଏ ଗାଧସନ୍। ତ ଅଂଶୀ ବେଟା ବି ଦେଖୁଛ କିନି ତାର୍ ଡ୍ରେସ୍ ଖୁଲିକରି କିନ୍ଦରୁଛେ, ଆୟୁ ବି ତାର୍ ଡ୍ରେସ୍ ଖୁଲିକରି କିନ୍ଦରୁଛେ। ଦୁଇଟା କେତେବେଲେ ଗାଧବେ ଯେ କେଜାନି। ତ ଇନ ତ ମୁଇଁ ବହୁତଟେ ନାଇଁ ବେଟଲି ବଲେ ତ ସୁଖାବାର୍ ଲାଗି ବି ଜାଗା ଦରକାର୍ ଥିସି କିନି, ତ ସେଥିର୍ ଲାଗି। ଆରୁ ଇଟା କିନି ରାପି ରୁପା ପକଉଛେଁ, ଫିର୍ ଦେବ୍ ଆସ୍ଲେ ଫିର୍ ମାଡ଼ା ମୁଡ଼ି କରବେ, ଫିର୍ ସୁଖାମୁ। ତ ବହୁତଟେ ଚାହାର୍ ସୁଖାଲେ ହେଲେ କାଁ କରବ, ଯଦି କେଜେ ଅଧେକେ ଫିର୍ 100 ଟଙ୍କା ଦେଖ। ଏଛେନ୍ ପାଚଲା ଚାହାର୍ ଫିର୍ ଯେତେଟେ ମୁଇଁ ବେଟଲି ନା କିନି କେଜେ ହେଇ ବି ଯିବା କହ କିନି। ତ ମଝି ଥରେ ସୁଖେଇଥିଲି କିନି, ତ ସେଟା ଖରାପ୍ ହେଇଯାଇଛେ। ତ ସେଟାକେ ଭାବୁଛେଁ ଯେ ଇନ ମିଶେଇ ମୁଶା କରି ବିକିଦେମୁ ବୋଲିକରି। ଆର୍ ଏବେ ଯେନ୍ ଭଲ୍ ଭଲ୍ଟା ଠୁଲେଇଛେଁ କିନି, ସେଟା ମାନକେ ସବୁ ସୁଖାମୁ। ଆରୁ ଦେଖୁଛ ତ ଦୁଇଟା କେନ୍ତା ନାଟ୍ କରୁଛନ୍ ଯେ। ଝାଲ୍ ଦେଖନୁ, ପୁରା ମାନେ ପାଏନ୍ ଗାଧଲା ବେଲେ ଥିପି ଯାଉଛି ଯେ, ଯେନ୍ତା ଲାଗୁଛେ ନାଇଁ କହନା, ପୁରା ଗାଧି ଗଲା ବାଗି ଲାଗୁଛେ। ଚାହାରେ ଏତ୍କିଟେ ବେଟଲି ଆର୍ ନାଇଁ ବେଟି, ଖୁବ୍ ଟେ ବେଟମି ଯେ କାଁ କରମି କହ, ସୁଖାବାର୍ ଲାଗି ଜାଗା ବି ତ ଦରକାର୍। ଆର୍ ଖୁବ୍ ଦିନ୍ ତକ୍ ଯଦି ନାଇଁ ସୁଖାବା ବେଲେ କିରା ଲାଗିଯାଏସି। ହେଲେ କମ୍ ପଛେ ବେଟ୍ସି ବେନି, ଆରୁ ତାପରେ ଏଟା ନେସି ଧୁଇ କରି ସୁଖେଇ ଦେସି ଘାଏ, ଆରୁ ସବୁ ଝାଲ୍ ଟୁଣକେ ଭାଗି ଯାଉଛେ। ପୁରା ସେ ପାଚଲା ଅଙ୍ଗୁର ବାଗି ଦିଶୁଛି ନା, ବହୁତ ପୁରା ଟେଷ୍ଟି ଦିଶୁଛି ଲେକିନ୍। ଦେଖ କେତେ ମଇଲା ଥିଲା। ହେ, କାହିଁ ଗଲେ ରେ ଇ ଦୁଇଟା? ଆୟୁ ଅଂଶୀ ଫୁକା ଖେଲୁଛନ୍ ବୋଲଛେ ମୁଇଁ ଦେଖଲା ବେଲକେ, ଦେଖୁଛ। ମୁଇଁ ଯେ ଦୁଇଟା ଅଛନ୍ ବୋଲଛେ, ହେଁ, ସେ ଦୁଇଟା କାହିଁ ଯାଇଛନ୍ ଯେ ଦେଖ। ମୋର୍ ପୋପଟ ବନିଗଲା। ମୋର୍ ପୁରା ବହୁତ ଗରମ ଲାଗୁଛେ ପୁରା ନାଇଁ କହ। କାହା କାହାକେ ଫୁକା ଖେଲବାକେ ଭଲ୍ ଲାଗ୍ସି, କମେଣ୍ଟ କରବେ। ନେଇଥିଲି, ମୋର୍ ପଞ୍ଚର ବି ହେଲା, ବୁଝିଲ କି ନି? ଟ୍ୟୁବ୍ ବି ହଏ ହୋ, ଖେଚ କରିନି। କେନ୍ଟା 70 ଟଙ୍କା? ଇଟା 70 ଟଙ୍କା କେନଲେ? ବୁଆ ଗୋ, ହେଦିନ ଗୁଲାମୁଡ଼ା ବଜାରରୁ ମୁଇଁ ହେନୁ ବଡ଼ଟା ଆଣିଥିଲି 40 ଟଙ୍କା ଦେଇ କରି। ହଏ ଗୋ, ଗୁଲାମୁଡ଼ା ବଜାର କେ ଯନ୍, କେତେ ଟଙ୍କା ଖର୍ଚ୍ଚ କଲେ ସେ ବଜାର ଖେଟବ ଆରୁ 40 ଟଙ୍କା ଦେଇ ଦେଇଥିଲି। ନି ହେ ହୋ ଭାଇ। ବଜାରରେ ଆଣି ଛାଡ଼ିଲେ ନିଅ। ବଜାରରେ ହେଡ଼କି ହେଡ଼କି 40 ଟଙ୍କା ଆଣି ଛାଡ଼ିଲେ ନିଅ। ବୁଝିଲ କି ନି? ଏଡ଼କି କା? ହଏ। ମୁଇଁ ଜିନି ହେନ ବଡ଼ଟା। ଦୁଇଟା ଥିଲା କି 40 40। ମୁଇଁ ତ ବିକଲି ବୁଝିଲ। ଆଚ୍ଛା, ଏତେ ଜିତି କରି ନି ପାରି ହେନା। ସାନ ସାନଟା କେତେ ଟଙ୍କା ଏ? ଦେଖ, କେନ୍ଟା ନେବ ଯେ? ଆଗର 5 ଟଙ୍କିଆଟା ଏବେ ପରେ ନାଇଁ ଛିନି ପାର। ହଏ, ହେନ୍ତିରେ ଠିକ୍ ଅଛେ କି ନି ଗୋ? ଇ ବର୍ଷ ଲାଗନି। 5 ଟଙ୍କିଆ। ନେଲେ ନି ହୋ, ଆମେ ତୁଇ ହେଲ୍ କି ନା, ଯେଟା ତରବୁଜ ଚୁଚୁଛି, ଜାଣିଛୁ? ଚାଲ ବେଟା, ଚାଲ। ଚାଲ, ତରବୁଜ ବେଟ, ଚାଲ। ଗୋଟେ କି ଦୁଇଟା? ଦୁଇଟା। ତମେ ତ ଫୁଲଲ। କେ କାଜୁ ନା? ଦେ, ଦେ। ହେ ଦେ, ଦେ, ଏଟା ବି ଧର। ଦେ, ଦେ, ଆନ୍ଦୁଲିସି। ଧର, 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 ଧର। କେତେ ଖୁସ୍ ଦେଖନୁ, ମରଦୁଛେ ନା ଯେ। ଚାହାର ମାରବ କାଇଁ ଛନ୍? ଧର। ଖୋଲ ନେ ବେଟା, ଖୋଲ। ଖୋଲ ନା। ଏ ତରବୁଜ ତୋର ବାବା ଗୁଟେ ଖାଇଦେଲେ ନା ଦେଖ। ଦେଖ, ତରବୁଜ ନି ଖୋକି। ହେତେ, ହେତେ। ଚାଲ ନା। ହେ ଗୋ ମା। ଚାଲ, ଫ୍ରିଜ୍ ଥି ରଖିଦେମା, ଚାଲ। ହଁ, ଇ ଟୁକୁରି ବଦମାସଟା ଦେଖ ରେ, ଦେଖ। ହଁ। ବୁଆ, ତରବୁଜ ବିକୁଛନ୍ କି ସୁନା ବିକୁଛନ୍ ଯେ ବାବୁ। ଯେନ୍ ତରବୁଜ ଆମର୍ ଟାଇମରେ ଆମେ ଛୋଟ ଛୋଟ ଥିଲା ବେଲେ 20 ଟଙ୍କା, 20 ନାଇଁ, 10 ଟଙ୍କାରେ ମିଲୁଥିଲା, 10ରୁ 15 ଭିତରେ ମିଲୁଥିଲା, ଏବେ ସେଟା 50 ଟଙ୍କା। ଆର୍ ଯେନ୍ଟା ଆମର୍ ଟାଇମରେ କିନି 25 ଟଙ୍କା ଦେଲେ ଆମେ ଯେତେବେଲେ ଘିନି ଯାଉଥିନୁ ତରବୁଜ ମୋର୍ ବବା ଘର୍ ବାଏର୍କେ, ସେତେବେଲେ ସେଟା ନଉଥିଲା 25 ଟଙ୍କା, ହେଁ। ଏବେ ସେଟା ନାଇଁ କହନା, 120, 150, ଇ ସାଇଜରଟା ସେତେବେଲେ ଆସୁଥିଲା। ମା, ପେନ୍ ବାହାରେ ଅଛେ ଯେ ଘୁଚ୍। ଫ୍ରିଜରେ ରଖିଦେଇଥିଲେ ଥଣ୍ଡା ଥିବା ହେଲେ। ମା, ଏଡ଼କି ବଡ଼ ବଡ଼ ତରବୁଜ। ଇଟା ବି ଆମ ଘର୍ ଥି କିନି ପହଁରେ ଅଧେରୁ ଅଧିକା ନାଇଁ ଯାଏ। ଫ୍ରିଜ ଥିଲେ ବି ହେଟା, ନାଇଁ ଥିଲେ ବି ହେଟା, ସବ୍ ଖାଇଦେସୁଁ ଆମେ। ସେ ତରବୁଜ ବଡ଼ ଥିଲା ହୋ, ଦେଇଦେଲେ ତାକର୍ ଶାଲିକେ ଯେ। ଆମର୍ ଫ୍ରିଜରେ କିନି ପାଏନ୍ ବୋତଲ ଦୁଇଟା ଛଡ଼ା କିଛି ବି ନାଇଁ ମିଲେ। ଶାଗ୍ ତୁନ୍ ତ ଯେନ୍ ଦିନଟା ସେଦିନେ ଆନୁଛନ୍। ହପ୍ତାକେ ଥରେ ବଜାର ଯାଉଥିଲେ ବେଲେ ଅଲଗା କଥା, ସେଟା ବି ହେତା ହେ। ଆଜ୍ଞା, ଆଜ୍ଞା। ପାଏନ୍ ଗରମ ଅଛି ପରେ। ଆଦ। ଗାଧି ଯ, ମେଟୁ। ଗାଧି ଯ। ଗାଧି ଯାଉଥିଲୁ ପରେ ତୁଇ? ଦିନ କେତେଥର ଗାଧସି ଯେ? ର ଦେଖୁଛେଁ, ବାପା ସାଙ୍ଗେ ଗାଧବୁ କି ନିଜେ, ର ଦେଖୁଛେଁ। ମୋର୍ ସାଙ୍ଗେ ଗାଧସି, ଏଖଲା ବି ଗାଧସି, ଆୟୁ ସାଙ୍ଗେ ଗାଧସି, ବାପା ସାଙ୍ଗେ ଗାଧସି। ତାପରେ ଫେର୍ 1 ବଜେ, 1 ବଜେ ନାଇଁ, 3 ବଜେ ଗାଧସି, ଫେର୍ 5 ବଜେ ଗାଧସି, ପାଞ୍ଚ ଥର ଦିନକୁ। ଲେକିନ୍ ସହରର ଛୁଆମାନେ ନାଇଁ ଗାଧି ପାରନ୍ ବୋଲେ ତ ସେମାନକେ ସାଙ୍ଗେ ଥଣ୍ଡା ଜର୍ ହେଇଯିବା, କାରଣ ସେନ ପାଣି ପବନ ହେନ୍ତା ଥିସି କି ନି, ଆର୍ ସେମାନେ କମ୍ ପାଏନ୍ ଗାଧବାର୍ ଆଦତ୍ ଥିସି। ଆମର୍ ମାନେ ତ ସହର୍ ଥି ଗାଧି ଗଲେ ପୁରା ଥଣ୍ଡା ପାଏନ୍ରେ କିନି ପୁରା ଘଣ୍ଟା ଘଣ୍ଟା ଜମି ଯାଇଥିସନ୍। ଛନେ ଅଧେ କିଏ ପଚାରେ। ଯାଏସିଁ ଖାଏ, ଚାହାର୍ ପିଟୁଛନ୍ ଖାଏ, ଏସନ ବସିକରି ଭାଷଣ ଦେବିଛନ୍। ଜୋର ଲଗା କେ ହେଇସା, 100 ଟଙ୍କା ମିଲବା କେଜି। ଏଟା କେନ୍ ଭାବି କରି ପିଟୁଛ? ହେଁ? ହେଁ? କାଣା ଭାବି କରି ପିଟୁଛ? ସୁଖେଇ କରି ରଖିଛେ ନା, ଅଛେ ଖୁବ୍ ଗୁରା। ଆମର୍ ଚିଅଁ ମାନେ ଆର୍ କାହିଁ କାହିଁ ଗଲା ଯେ ଆସବାର୍ ନାଇଁ ନା ଏଜ୍। ଦୁଇ ପଟ ଘରେ ଶୁଇଥିଲା, ଆର୍ ପଟେ ଆସଲା। ଦୁଇ ପଟ ମୁଇଁ ଧରି ଆନିଦେଲି। ନାଇଁ, ଘର୍ ଭିତରେ ଥିଲା। ଖୁବ୍ ବେଲୁ ଅଛି ନା ସେ, ମୁଇଁ ସେ ସ୍କୁଲ ଯାଇକରି ନାଇଁ ଆସନି କେଁ ହେତେ ବେଲୁ। ଆର୍ କେନ୍ ବାଜେ ଥିବା ହେନ୍ତା ହେଲେ।